ନମସ୍କାର। ଇ ଯେନ୍ ଦେଖବାର୍ ଲାଗି ପାଉଛନ୍ ପିତଲରେ ତିଆରି ସୁନ୍ଦର ସୁନ୍ଦର ମୂର୍ତ୍ତି ସବୁ, ଇଟା ତିଆରି କରିଛନ୍ କଳାହାଣ୍ଡି ଜିଲ୍ଲାର ପୋରକେଲା ଗାଁର ମା ସ୍ୱର୍ଣ୍ଣମୁଖୀ ଏସ୍ଏଚଜିର ସଭ୍ୟାମାନେ। ଦେଖୁନ୍, କୃଷ୍ଣ, ବୌଦ୍ଧ, ଗଣେଶ, ମାଣ, ଜଗନ୍ନାଥ, ବଳଭଦ୍ର, ସୁଭଦ୍ରା, ଏନ୍ତା ବିଭିନ୍ନ ପ୍ରକାର ପିତଲ ତିଆରି ମୂର୍ତ୍ତି ସବୁ ତିଆରି କରୁଛନ୍ ନିଜର୍ ହାତେ। ତ ଆସୁନ୍ ଦେଖମା କେନ୍ତା ହିସାବେ ସେମାନେ ତିଆରି କରୁଛନ୍, ଆପଣମାନକେ ମୁଇଁ ଦେଖାମି। ଦକ୍ଷତା ଓ ବିକାଶ ତାଲିମ କାର୍ଯ୍ୟକ୍ରମ ପୋରକେଲାରେ 8-9 ମାସ ହେଲା ଚାଲିଛେ, ଯାର୍ ମାଧ୍ୟମରେ ପିତଲରେ କେନ୍ତା କରି ମୂର୍ତ୍ତି ତିଆରି କରାଯିବା ସେଟା ଶିଖଉଛନ୍ ନିପୁଣ ଗୁରୁ ଦୁଷ୍ମନ୍ତ ମହାରଣା ଆଜ୍ଞା। ଆଉ ଦେଖୁନ୍, ଆପଣମାନେ ଯେନ୍ ଭିଡିଓରେ ଦେଖବାର୍ ଲାଗି ପାଉଛନ୍, ପହେଲା ଏନ୍ତା ପିତଲକେ ତରଲେଇ ଦିଆଯାଏସି। ଆଉ ତରଲେଇ ଦିଆ ସାରଲା ପରେ ଏଟାକେ ବିଭିନ୍ନ ପ୍ରକାର ଛାଞ୍ଚ ମାନେ ଯେନ୍ ଥିସି, ଯେନ୍ଟାକି କୃଷ୍ଣ ବଳରାମ ହେଲା, ମାଣ ହେଲା, ଜଗନ୍ନାଥ, ବଳଭଦ୍ର, ସୁଭଦ୍ରା, ଗଣେଶ, ବୌଦ୍ଧ, ଆଉ ବିଭିନ୍ନ ପ୍ରକାର ଡିଜାଇନର ମୂର୍ତ୍ତିମାନେ ତିଆରି କରାଯାଏସି। ତ ଆସୁନ୍ ଦେଖମା କେନ୍ତା କେନ୍ତା କରି ତିଆରି କରୁଛନ୍ ଆମର୍ ମା ସ୍ୱର୍ଣ୍ଣମୁଖୀ ଏସ୍ଏଚଜିର ମହିଳାମାନେ। ବନ୍ଧୁ, ଇଟା ମାଟି ଛାଞ୍ଚରେ ପିତଲ ଢଲେଇ ଚାଲିଛେ। ଆଗକେ ଆର୍ ଅନେକ ଜିନିଷ୍ ଅଛେ ଦେଖାବାର୍ ଲାଗି। ତାର୍ ପୂର୍ବରୁ ଯେନ୍ମାନେ ବି ମୋର୍ ଚ୍ୟାନେଲ୍ରେ ନୂଆ ଅଛ, ସବସ୍କ୍ରାଇବ୍ କରିଦଉନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍ ଆଉ ସେୟାର କରୁନ୍। ଦେଖୁନ୍, ଇଟା ମାଟି ଛାଞ୍ଚରୁ କାଢ଼ିକରି ମାଟ୍ ମାନେ ସବୁ ଛଡ଼ଉଛନ୍। ଆମର ଯେନ୍ ହସ୍ତଶିଳ୍ପ ମୂର୍ତ୍ତି ତିଆରି ଇନେ ଯେନ୍ ଟ୍ରେନିଂ ଚାଲିଥିଲା, ଆଜ୍ଞା ମାନେ ଆସିଛନ୍। ଆଉ ଆସୁନ୍, ଆଜ୍ଞା ମାନଙ୍କର ସାଙ୍ଗେ ଟିକେ କଥା ହେମା, କେନ୍ତା ସୁବିଧା ସୁଯୋଗ ରହିଛେ, ଆର୍ ଆମର ଏଇ ଗ୍ରୁପଟା, ଏଇ ମା ସୁନାମୁଖୀ ଟିମ୍ର ସ୍ୱୟଂ ସହାୟକ ଗୋଷ୍ଠୀର ଭଉଣୀ ମାନେ କେନ୍ତା କଲେ ସୁବିଧା ସୁଯୋଗ ପାଇବେ, କାଣା କାଣା ସୁବିଧା ସୁଯୋଗ ରହିଛେ, ଆଜ୍ଞା ନୁ ଟିକେ ପଚାରି ବୁଝିମା। ଆଜ୍ଞା ନମସ୍କାର। ନମସ୍କାର। ଟିକେ କହୁନ୍ ଆଜ୍ଞା, କାଣା ସୁବିଧା ସୁଯୋଗ ରହିଛେ ଆର୍ କେନ୍ତା କଲେ ଆଗକେ ଯାଇ ପାରବେ, ଆମର ଏଇ ମା ସ୍ୱର୍ଣ୍ଣମୁଖୀ ଗ୍ରୁପଟା ଆଗକେ ଯାଇ ପାରବା, ଟିକେ କହୁନ୍। ନମସ୍କାର, ମୁଁ ସହକାରୀ ନିର୍ଦ୍ଦେଶକ ହସ୍ତଶିଳ୍ପ କଳାହାଣ୍ଡି ଆପଣଙ୍କୁ ସ୍ୱାଗତ କରୁଛି। ଆମର ଯୋଉ ଲେଡିସ୍ ମାନଙ୍କୁ, 15 ଜଣ ଲେଡିସ୍ ମାନଙ୍କୁ ନେଇ ଯୋଉ ଟ୍ରେନିଂ ଦିଆ ହଉଛି, ଏମସିଏମ୍ ଟ୍ରେନିଂ, ଆଜ୍ଞା। ସେଟା ହଉଛି ବର୍ଷିକିଆ ଟ୍ରେନିଂ, ଯୋଉଠିକି ସେମାନେ ବେସିକ୍ ନଲେଜ ପାଇବେ। କୌଣସି ଗୋଟେ ଜିନିଷ କାମ କରିବାକୁ ଚାହିଁଲେ ବେସିକ୍ ଟ୍ରେନିଂ ଦିଆ ହଉଛି। ଏଟା ଆମର ଏଟା ପିତ୍ତଳ କାମ ଉପରେ ଟ୍ରେନିଂ ଦିଆ ହଉଛି। ଆଜ୍ଞା। ଏଟା ବେସିକ୍ ନଲେଜ ପାଇଲେ ତାପରେ ଆଗକୁ ଡେଭଲପମେଣ୍ଟ କରିବେ। ତାପରେ ରହୁଛି ଆମର ଡିଜାଇନ ଡେଭଲପମେଣ୍ଟ ଟ୍ରେନିଂ, ତାପରେ ଶିଖିବେ। ତାପରେ ଆଗକୁ ବଢ଼ିବା ପାଇଁ ବହୁତ ପ୍ରକାର ସ୍କିମ୍ ରହିଛି ଆମର ଓଡ଼ିଶା ସରକାରଙ୍କ ତରଫରୁ। ଯେମିତି ରହୁଛି ଆମର ଶିଳ୍ପୀ ଉନ୍ନତି ଯୋଜନା, 50,000ରୁ ଲକ୍ଷେ ପର୍ଯ୍ୟନ୍ତ ଲୋନ୍ ଦିଆହେଉଛି, ଯେ ତାର 20% ସବସିଡି ଦିଆହେଉଛି। ତାପରେ ରହିଲା ଆମର ହଉଛି ଏକ୍ସପୋଜର ଭିଜିଟ୍, ଟ୍ରେନିଂ ନେଲା ପରେ ଏକ୍ସପୋଜର ଭିଜିଟ୍, ଯୋଉଟା ବାହ୍ୟ ଜ୍ଞାନ ଆହରଣ ପାଇଁ ବି ଯାଇପାରିବେ। ତାପରେ ରହୁଛି ଆମର ୱାର୍କସେଡ୍ କମ୍ ହାଉସିଂ, ଯୋଉଟା କି କର୍ମଶାଳା ତଥା ବାସଗୃହ। ଗରିବ ଲୋକମାନେ କେମିତି ଗୋଟେ ଘର ଦିଆହବ ତାଙ୍କୁ, କର୍ମଶାଳା ରଖିକି କାମ କରିପାରିବେ, ସେଇଟା ପାଇଁ ଆମେ ଲକ୍ଷେ 30 ପର୍ଯ୍ୟନ୍ତ ଫାଇନାନ୍ସ କରାହଉଛି। ତାପରେ ହେଲା ଆମର ବିଭିନ୍ନ ପ୍ରକାର ଏକ୍ଜିବିସନ। ଯେମିତି ଆମେ ଟ୍ରେନିଂ ପ୍ରଡକ୍ଟ କଲା ପରେ ତାର ବିକ୍ରିବଟା ସୁବିଧା ପାଇଁ ଆମେ ଏକ୍ଜିବିସନ ମାଧ୍ୟମରେ ତାଙ୍କୁ ସ୍ପନ୍ସର କରାହଉଛି, ଯୋଉଥିରେ କି ତାଙ୍କୁ ଫ୍ରିରେ ଷ୍ଟଲ୍ ଆଉ ଯିବା ଆସିବା ଖର୍ଚ୍ଚ ସବୁ ଯୋଗାଇ ଦିଆହଉଛି। ବର୍ତ୍ତମାନ ଆମର୍ ଯେ ଦୁଷ୍ମନ୍ତ ଆଜ୍ଞା ଅଛନ୍, ଯେ ଟ୍ରେନିଂ ଦଉଥିଲେ କିଛି ଦିନ ହେଲା ଆମର୍ ଇ ମା ସ୍ୱର୍ଣ୍ଣମୁଖୀ ଗ୍ରୁପର ଭାଇ ଭଉଣୀ ମାନକେ, ତ କାଣା କାଣା ଟ୍ରେନିଂ ଦେଇଛନ୍, କେନ୍ତା କେନ୍ତା ତାକର୍ ଏ ଟ୍ରେନିଂ ଉପରେ କାଣା ତାଙ୍କର ଏକ୍ସପିରିଏନ୍ସ, କାଣା ତାଙ୍କର ମାନେ ଟ୍ରେନିଂ ଭିତରେ କାଣା ସୁବିଧା ଥିଲା, କାଣା ଅସୁବିଧା ଘଟିଛେ, ସେଟା ଟିକେ ଆଜ୍ଞା ଟିକେ କହେବେ। ନମସ୍କାର, ମୁଁ ମା ସୁନାମୁଖୀ ସ୍ୱୟଂ ସହାୟକ ଗୋଷ୍ଠୀର ମାଷ୍ଟର ତଥା ସହକାରୀ ନିର୍ଦ୍ଦେଶକ, ଓଡ଼ିଶା ସରକାରଙ୍କ ତରଫରୁ ମୁଁ MCM ପୋଷ୍ଟରେ ପାଇ ଆସି ମା ସୁନାମୁଖୀ ସ୍ୱୟଂ ସହାୟକ ଗୋଷ୍ଠୀରେ ମାଷ୍ଟରତ୍ୱ କରୁଛି। ଆଜ୍ଞା। ସରକାରଙ୍କର ଯେନ୍ ହିସାବରେ ମେଟେରିଆଲ ଦବା, ସରକାରଙ୍କର ଯେନ୍ ହିସାବରେ ମେସିନାରୀ ଆଇଟମ୍ ଦବା କଥା, ଠିକ୍ ହିସାବରେ ମୁଁ ଯାଇ ଅଫିସରୁ ନେଇକି ଆସିକି ମାଙ୍କ ପାଖରେ ପହଞ୍ଚେଇବା ଏବଂ ଏମାନେ ଠିକ୍ ମାସକୁ ମାସ କେମିତି ଷ୍ଟାଇପେଣ୍ଡ ପାଇବେ, ତାରି ଉପରେ ସାରଙ୍କ ପିଛା ମୁଁ ଲାଗି ରହି ଏବଂ ଷ୍ଟାଇପେଣ୍ଡ ବି ଦିଆ ବି ଯାଉଛି। ଆଜ୍ଞା। ତାପରେ ଟ୍ରେନିଂରେ ଆମର ପ୍ରଥମ କିଣି ଥିଲା ଚିତ୍ରାଙ୍କନ ହେଉଛି 2 ମାସେ। ଚିତ୍ରାଙ୍କନ 2 ମାସ ସରିବା ପରେ ଆମର ପ୍ରାକ୍ଟିକାଲ ମୂର୍ତ୍ତି ଆରମ୍ଭ କରାଗଲା, ଯେନ୍ଟାକି ଜଗନ୍ନାଥ ମାଣ। ଆଜ୍ଞା। 2 ନମ୍ବର ଷ୍ଟେଜକୁ ଆସିଲା ଗଣେଶ, ଲକ୍ଷ୍ମୀ। ଆଜ୍ଞା। ଏଇ ରକମ ଆମେ ଷ୍ଟେପ୍ ବାଇ ଷ୍ଟେପ୍ ମୂର୍ତ୍ତି ତାଙ୍କୁ ଶିଖା ଚାଲିଛି। ଆଉ ସେମାନେ ବି ଯାହାଟା ବି ତିଆରି କରୁଛନ୍ତି, 14ରୁ 15କୁ 15 ତ ନାଇଁ ନା, ଏଇ ଜମା ପାଞ୍ଚ ଛଅଟା ଖଣ୍ଡେ ମା ଭଉଣୀ ଶିଖି ପାରିଛନ୍ତି। ସେଥି ଭିତରୁ ନମ୍ବର 1 ହଉଛି ଆମର କରିସିମା ମାଝୀ ବୋଧେ। ମାଝୀର ପିଲା। ଆଉ 1 ନମ୍ବର କରିସିମା। ଏଣୁ ମୁଁ ଆଉ କଣ କରିପାରିବି? ମୁଁ ଏତିକି କହି ମୁଁ ମୋର ଆଜ୍ଞା ଯେନ୍ତା କହୁଥିଲେ କି ଇ ଯେନ୍ ଶିକ୍ଷା ଟ୍ରେନିଂଟା ନେବାର୍ ଭିତରେ ଟ୍ରେନିଂ ନେବାର୍ ଲାଗି ଗଲେ ପଇସା ମିଲୁଛେ, ଇନୁ ଆର୍ ଖୁସିର୍ କଥା କାଣା ହେଇପାରେ? ତ ଯେନ୍ ମାନେ ବି ଇଚ୍ଛା ପ୍ରକାଶ କରୁଛନ୍ ଇ ପିତଲ ମୂର୍ତ୍ତି ତିଆରି ଇତାର୍ ଟ୍ରେନିଂ ନେବାର୍ ଲାଗି, ତ ସମସ୍ତେ ଆଜ୍ଞା ସାଙ୍ଗେ ଯୋଗାଯୋଗ କରୁନ୍। ଆରୁ ଖାଲି ମାନେ ମା ଭଉଣୀ ନାଇଁ, ସେ ଯେନ୍ ପୁରୁଷ ପିଲା ଆମର୍ ଭାଇମାନେ ବି ଚାହୁଁଛନ୍ ଯଦି ଏନ୍ତା ଭଲିଆ ଟ୍ରେନିଂ ନେବାର୍ ଲାଗି ବେଲେ ଆଜ୍ଞାଙ୍କର ସହିତ ଯୋଗାଯୋଗ କରୁନ୍। ଆରୁ ନିହାତି ଭାବରେ କିଛି ନା କିଛି ପଇସା ରୋଜଗାର କରିପାରବେ। ଆଉ କିଛି ଜଣ ଅଛନ୍ ଯେ କି ଶିକ୍ଷା ନଉଥିଲେ ଆମର୍ ହସ୍ତଶିଳ୍ପରେ ମୂର୍ତ୍ତି ତିଆରି କର, ପିତଲ ମୂର୍ତ୍ତି ତିଆରି କରବାର୍ ଶିକ୍ଷା ନଉଥିଲେ, ସେମାନଙ୍କର କିଛି ପ୍ରତିକ୍ରିୟା ନେମା। ଇ କିଛି ଦିନ ହେଲା ଯେନ୍ ପିତଲ ମୂର୍ତ୍ତି ତିଆରି ଟ୍ରେନିଂ ନଉଥିଲ ବା ତାଲିମ ନଉଥିଲ, ତ କେତେ ଦିନ ହେଲା ତାଲିମ ନଉଥିଲ ଆର୍ କାଣା କାଣା ସୁବିଧା ସୁଯୋଗ ଅଛି, କେନ୍ତା କରି ତମେ ଇନେ କେତେ ଜଣ ଆଡମିସନ କଲ ବା ନାଁ ଲେଖାଲ ଆରୁ ଇଟା କେନ୍ତା କରି ଆରମ୍ଭ କଲ, ଟିକେ ସେ ବିଷୟରେ ଟିକେ କହୁନ୍। ନମସ୍କାର, ମୋର୍ ନାଁ କେତକୀ ଭୋଇ, ଆମର୍ ଗାଁ ହଉଛେ ପୌରକେଲା, କର୍ଲାମୁଣ୍ଡା ବ୍ଲକ। ଆମକେ ଇଟା ଆମର୍ ମହାରଣା ଆଜ୍ଞା ମୋହନଗିରିରୁ ଆସିଥିଲେ, ଆରୁ ଆମକେ ଇ ଟ୍ରେନିଂ ବିଷୟନେ କହିଥିଲେ। ତ ଆମେ 15 ଜଣ ମା SHG group ବନନୁ, ଆରୁ ପିତଲର ମୂର୍ତ୍ତି ମାନେ ତିଆରି କରବାର୍ ଲାଗି ପ୍ରସ୍ତୁତ ହେଇଗନୁ। ତ ଆମକେ ପ୍ରଥମେ 2 ମାସ ଡ୍ରଇଂ ଟ୍ରେନିଂ ଦିଆଗଲା, ତାପରେ ପ୍ରାକ୍ଟିକାଲ କନୁ, ତାପରେ ମହମ, ତାପରେ ମାଟିରେ ତିଆରି କରି କରି, ତାପରେ ଇ କଂସାର ପିତଲକେ ମିଶେଇ କରି ଇ ଜିନିଷଟା ଆମେ ତିଆରି କରିଛୁଁ। ତ ଆମେ SHG group ଗଢ଼ସୁଁ ନା କି ସତ୍ କଥା, କିନ୍ତୁ ଏ ଭଳିଆ କାମ କୌଣସି ଜାଗାରେ ନେଇ ହେବା। ତ ମୁଇଁ ରିକ୍ୱେଷ୍ଟ କରୁଛେଁ, ମା ଭଉଣୀ ମାନେ ଯିଏ ବି ଅଛନ୍, ଘରେ ବସିଛନ୍, ସେମାନେ ଏଇ ଭିଡିଓକେ ଦେଖୁନ୍ ଆରୁ ଆମର ଏନ୍ତା ମୂର୍ତ୍ତି ବନଉନ୍ ଆରୁ ଆପଣଙ୍କର ପରିବାରକେ ବି କିଛିଟା ରୋଜଗାର କରି କରି ପରିପୋଷଣ ବି କରିପାରବେ। ଆରୁ କିଛିଟା ନଲେଜ ଥିଲେ ଯେନ୍ ଘରେ ବସିକରି ରହୁଛନ୍, ସେମାନେ ଆଗକେ ଯିବେ ଆର୍ ଇ ଭଳିଆ କାମ କରୁନ୍, ଆଗକେ ଯାଉନ୍। ଆରୁ ବେଶୀ କିଛି ତ ନେଇ କହିପାରେ। ଆରୁ ଆମେ ବି 15 ଜଣ ମା ଭିତରୁ ଛଅ ଜଣ ମା ସକ୍ସେସ୍ ହେଇଛୁଁ। ଆରୁ ମା ଭଉଣୀ ମାନକେ ସମସ୍ତଙ୍କୁ ଅନୁରୋଧ ଯେ ଯେତେ ବି ଅଛନ୍ SHG ଗ୍ରୁପରେ ମା ମାନେ, ତ ଆମେ ଋଣ ଆନୁଛୁଁ, ଘରେ ବସିକରି ଖାଇ ଦଉଛୁଁ। ସେ ଭଲିଆ ନେଇ କରି କରି ଆମେ SHG ଗ୍ରୁପରୁ ଋଣ ଆନୁ ଆରୁ ଏସବୁ କାମ ମାନେ କରୁନ୍ ଆରୁ ଆଗକେ ଯାଉନ୍। ଦୁଇ ପଇସା ଉପାର୍ଜନ। ହଁ, ଦୁଇ ପଇସା ରୋଜଗାର କରୁନ୍ ଆରୁ ନିଜର ପରିବାରକେ ପରିପୋଷଣ କରୁନ୍। ଧନ୍ୟବାଦ। ବହୁତ ବହୁତ ଧନ୍ୟବାଦ। ଯେନ୍ତା କି ଗୋଟେ ଭଉଣୀ କହୁଥିଲେ ଯେ କେନ୍ତା କରି ଆମେ ଇ ହସ୍ତଶିଳ୍ପ ଶିକ୍ଷା କରି କରି ଦୁଇ ପଇସା ଉପାର୍ଜନ କରି ପାରମା ଆରୁ ପରିବାର ପରିପୋଷଣ କରି ପାରମା, ସେ ବିଷୟରେ କହୁଥିଲେ। ଆର୍ ଜଣେ ଯେ କି ଇନେ ଶିଖୁଥିଲେ ବା ଟ୍ରେନିଂ ନଉଥିଲେ, ତ ତାଙ୍କର ଠାନେ ଆମେ କଥା ହେମା। ନାଇଁ, ନାଇଁ, ସେ ଝିଅକେ କହ। ଆଉ ଜଣେ ଭଉଣୀ ଆମର ପାଖେ ଅଛନ୍, ଯେ କି ଇ ଟ୍ରେନିଂ ନେବାର ଭିତରେ ବହୁତ ସଫଳତା ପାଇଛନ୍। ତ ସେ ଭଉଣୀକେ ଆମେ ପଚରାମା, ସେ କେନ୍ତା କରି ଶିଖଲେ ଆରୁ ବର୍ତ୍ତମାନ ସେ କାଣା କାଣା ତିଆରି କରି ପାରୁଛନ୍, ବର୍ତ୍ତମାନ ପଚାରି କରି ବୁଝମା। ମୁଇଁ ସ୍ୱାଗତ କରୁଛେଁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ପ୍ରେମ ବ୍ଲଗ୍‌କେ। ଆର୍ ତମେ ଯେନ୍ ଇ ପିତଲ ମୂର୍ତ୍ତି ତିଆରି ଶିଖଲ, ତ କେନ୍ତା କରି ଆରମ୍ଭ ହେଲା, କାଣା ପହଲା କଲ, ଆର୍ କେନ୍ତା କରି ବର୍ତ୍ତମାନ ତମେ ଯେନ୍ ବଢ଼ିଆ ବଢ଼ିଆ ସୁନ୍ଦର କରି ତିଆରି କରୁଛ ପିତଲ ମୂର୍ତ୍ତି, ତ କେନ୍ତା କାଣା ଥିଲା ତମର ଯେନ୍ ଶିକ୍ଷା ନେବାରଟା, ଟିକେ କହ ଟିକେ ଅନୁଭୂତି। ନମସ୍କାର, ମୋର୍ ନାଁ କରିଶ୍ମା ମାଝୀ। ଆରୁ ମୁଇଁ ଭାବି ନି ଥାଇ କେବେ ବି ଏନ୍ତା ଆଗକେ ଯିମି, ଏନ୍ତା କରି ପାରମି ବୋଲି। ସାର୍‌ର ଲାଗି ଏକା ଏତ୍କି କରି ପାରନି, ଆରୁ ହେତ୍କି ଡ୍ରଇଂ ମୋର୍ ସେ ବେଲା କମ୍ପ୍ଲିଟ୍ ଭଲସେ ନି ଜାନଥାଇ। ସାର୍‌ର ଲାଗି ଟିକେ ଜାନନି ଭଲସେ, ପରେ ଯେତ୍କି ଡ୍ରଇଂ ନି କରି ପାରଥାଇ, ସେତ୍କି ପୁରା କମ୍ପ୍ଲିଟ୍ କରି ପାରନି। ଆରୁ ଏଛେନି ପ୍ରଥମ ସ୍ଥାନରେ ଅଛେ। ଆର୍ ଆଗକେ ବି ଯିବାର୍ ଲାଗି ଚାହୁଁଛେଁ, ସାର୍ ମାନେ କହେବେ ଆର୍ ଆଗକେ ଯିବାର୍ ଲାଗି ଚାହେଁମି ଆରୁ। ନିହାତି ଭାବରେ ଯେନ୍ତା କହୁଥିଲେ, ଯଦି ସହଯୋଗ ମିଲଲା ସେ ଆଗକେ ଯାଇକରି ଆର୍ କେନ୍ତା କରି ସୁନ୍ଦର, ଆର୍ ସୁନ୍ଦର ସୁନ୍ଦର କରି ମୂର୍ତ୍ତି ସବୁ ତିଆରି କରି ପାରବେ, ସେ ବର୍ତ୍ତମାନ କହୁଥିଲେ। ଆର୍ ବିଭିନ୍ନ ଆମର୍ ସଭ୍ୟା ମାନେ ଅଛନ୍ ଆମର୍ ମା ସ୍ୱର୍ଣ୍ଣମୁଖୀ ଏସଏଚଜିର, ତ ସେ ମା ମାନେ ଆର୍ କିଛି କିଛି କହେବେ। ହାତେ ଯେନ୍ ଦେଖବାକେ ଆମେ ମିଲୁଛେ ଆମକେ ପିତଲର ମୂର୍ତ୍ତି, ସେଟା ନିଜେ ଏକା ତିଆରି କରିଛନ୍। ତ କେନ୍ତା ଥିଲା ତାଙ୍କର ମୂର୍ତ୍ତି ତିଆରି, ଆର୍ କେତେ ଦିନ ହେଲା ଶିଖୁଛନ୍, ଆର୍ କେନ୍ତା ତିଆରି କରି ପାରଲେ, ସେ ବିଷୟରେ ଟିକେ କହେବେ। ତ ଆପଣ ଯେନ୍ ଏଇ ସୁନ୍ଦର ସୁନ୍ଦର ପିତଲର ମୂର୍ତ୍ତି ତିଆରି କଲେ, ତ କେତେ ଦିନ ହେଲା ଆପଣ ଶିକ୍ଷା ନଉଥିଲେ, ଆରୁ କେନ୍ତା କେନ୍ତା କରି କରି ଇ ସବୁ ପ୍ରୋସେସ୍ କଲା ପରେ ଏତେ ସୁନ୍ଦର ମୂର୍ତ୍ତି ହେଲା, ଟିକେ ସେ ବିଷୟରେ ଟିକେ କହେବେ। ନମସ୍କାର, ମୁଁ ରୀନା ଭୋଇ। ଦୁଷ୍ମନ୍ତ ମହାରଣା ଆସଲେ ଟ୍ରେନିଂ କରବାର୍ ଲାଗି, 2 ମାସ ହେଲା ଟ୍ରେନିଂ କନୁ। ମହମ ଆନଲେ, ମହମନେ ବନାନୁ, ହେତ୍କେ ମାଏଟ୍ ଲଗା ବଏଲେ ଲଗାନୁ, ଫେର୍ ମାଏଟ୍ ଲିପିନୁ, ସୁଖାନୁ, ଆରୁ ଇଟା ପୁଡ଼େଇ କରି ପିତଲ ଇଟା ଢଲେଇ କନୁ। ହେତ୍କେ ଆମର୍ ମୂର୍ତ୍ତି ମାନେ ଭଲ୍ ଭଲ୍ ହେଲା। 2 ମାସ ହେଲା ଟ୍ରେନିଂ କରୁଥିନୁ, ଡ୍ରଇଂ କନୁ ପହେଲା। ଆରୁ ତାହେଲେ ବହୁତ ସୁନ୍ଦର କଥା ଯେ 8-9 ମାସର ଟ୍ରେନିଂ ପରେ ସେ ଏନ୍ତା ଭଳିଆ ଗୋଟେ ସୁନ୍ଦର ମୂର୍ତ୍ତି ତିଆରି କରି ପାରଲେ, ସେଟା ହଉଛି ବହୁତ ଖୁସିର କଥା, ଯେନ୍ଟା କି ଆମର ଅଞ୍ଚଳର ଲାଗି ନୂଆ, ଆମର ବ୍ଲକ କିମ୍ବା ଆମର ପଞ୍ଚାୟତ ଲାଗି ପୁରା ନୂଆ। ତ ସେନ୍ତା ଏନ୍ତା ସୁନ୍ଦର ସୁନ୍ଦର ପିତଲ ମୂର୍ତ୍ତି ତିଆରି କରି ପାରୁଛନ୍।